ଲିଙ୍ଗରାଜ ଲକ୍ଷ୍ମୀ ଭ୍ଲଗ୍‌କେ ଲାଇକ୍ କରନ୍, କମେଣ୍ଟ କରନ୍, ସେୟାର କରନ୍, ସବସ୍କ୍ରାଇବ୍ କରନ୍ ଆର୍ ବହୁତ ସାରା ଭଲ ପାଇବା ଦିଅନ୍। ଭାଇର ଚ୍ୟାନେଲକେ ଲାଇକ୍ କର, ସେୟାର କର, ସପୋର୍ଟ କର ଆର୍ ଘଣ୍ଟି ବଟନକେ ଟୁଡୁଙ୍ଗ କରି ଚିପି ଦିଅ, ସବୁ ଭ୍ଲଗ, ସବୁ ଭିଡିଓ ଦେଖବାର ଲାଗି। ଆର୍ ମୋର୍ ଭାଇ ଲିଙ୍ଗରାଜ ଲକ୍ଷ୍ମୀ ଭ୍ଲଗ୍‌କେ ବହୁତ ସାରା ଭଲ ପାଇବାର ଦିଅନ୍, ସପୋର୍ଟ କରନ୍, ଭିଡିଓ ଦେଖନ୍, ସବସ୍କ୍ରାଇବ୍ କରନ୍ ଆରୁ ଆଗେ ନିଅନ୍। ଜୟ ମା ମାଣିକେଶ୍ୱରୀ। ଜୟ ମା ମାଣିକେଶ୍ୱରୀ। ତ ଗାଇଜ୍, ଆମେ ଇଟା ଭେଟ ପଡ଼ିଛୁଁ କଳାହାଣ୍ଡି କଣ୍ଟେଣ୍ଟ କ୍ରିଏଟର ମିଟଅପ୍ ନେ। ତ ଲିଙ୍ଗରାଜ ଭାଇ ତାଙ୍କର ଭ୍ଲଗ୍ସ ମାନେ ୟୁଟ୍ୟୁବ୍ ନେ ଛାଡ଼ସନ୍, ବହୁତ ମାନେ ଶାନଦାର ଏ, କପଲ ଭ୍ଲଗ୍ସ ବନାସନ୍, ବହୁତ ଭଲ ଲାଗ୍ସି ଏ। ଆର୍ ମୁଇଁ ସତ୍ କଥା କଲେ ତାଙ୍କର ଭ୍ଲଗ୍ସ ମୁଇଁ ବି ଦେଖିଛେଁ, ଆମର କଳାହାଣ୍ଡିର ହେଇତେ, ଆମେ ଚିହ୍ନା ପରିଚୟ ନାଇଁ ହେଇତେ। ତ ଇ କ୍ରିଏଟର ମିଟଅପ୍ ନେ ଆଜି ଆମେ କଳାହାଣ୍ଡିର ବହୁତ ସାରା କ୍ରିଏଟର ଭାଇ ମାନକେ ଭେଟୁଛୁଁ, ତ ତାଙ୍କେ ବି ଭେଟଲି, ବହୁତ ଖୁସି ଲାଗଲା। ସତ୍ କଥା କଲେ ଯିଏ ବି ଅନଲାଇନ୍ କାମ କରସନ୍, ସେମାନକେ ଗୁଟେ ଫଲୋ କି ସବସ୍କ୍ରାଇବ୍ ମିଲଲେ ବହୁତ ଖୁସି ଲାଗ୍ସି। ଆର୍ ଫଲୋ ସବସ୍କ୍ରାଇବ୍ କାଜେ କିଛି ପେମେଣ୍ଟ ଦେବାକେ ନି ପଡ଼େ ଗାଇଜ୍। ପ୍ଲିଜ୍, ଯେନ୍ ମାନେ ଅଡିଏନ୍ସ ଯାହା ବି ଦେଖୁଛ, ପ୍ଲିଜ୍ ସପୋର୍ଟ କରନ୍, ନିଜର ଭାଇକେ ସପୋର୍ଟ କରନ୍। ସପୋର୍ଟ କଲେ ଆହୁରି ମୋଟିଭେସନ୍ ମିଲବା, ଆହୁରି ବଢ଼ିଆ ବଢ଼ିଆ ଭ୍ଲଗ୍ସ ଆସବା। ତ keep supporting, keep following. Thank you ଦାଦା। ଲିଙ୍ଗରାଜ ଲକ୍ଷ୍ମୀ ଭ୍ଲଗ୍, ତ ଭାଇକେ ଟିକେ ସପୋର୍ଟ କର ବେଲେ ଦାକେ ତ ବହୁତ ସାରା ସପୋର୍ଟ କର, ଯେନ୍ତା କି ଭାଇ ବି ଆଗକେ ବଢ଼ି ପାରବେ। ତାଙ୍କର ଟିକେ ଯେନ୍ତା କି ଦେଖ, ଯେତେ ସପୋର୍ଟ କରବ, ସେ ସେମାନେ ଭିଡିଓ ବନେଇ ପାରବେ। ସେମାନେ କଥା ବେଲେ କିଛି କିଛି ଗୋଟେ କହନୁ। କାଣା କହିବି, ମୁଁ କହୁଛେ, ବେଲେ ମୋର୍ ଟୁଲ୍ ଶୁଖଲା। କହ, କହ, କହ। ଭାଇ ମାନେ ଆଉ ବେଶୀ ନାଇଁ, ଅଧା ଘଣ୍ଟା ଭିତରେ ନାଇଁ ସବ୍ ରେଡି ହେଇଯିବା। ସବ୍ ଭାଇ ମାନେ ଧୀରେ ଧୀରେ ଆବାକେ ଲାଗଲେ ନା। 50% ତ ଆସିଗଲେ ନା, ବୁଝିଲ କି ନାଇଁ? ମାହୋଲ ପୁରା ଗରମ ହେଇଗଲା ନା। ଆଉ ଅଧା ଘଣ୍ଟା, ବେଶୀ ନାଇଁ, ତାପରେ କର୍ମା ନିକେ ଧମାକା। ନଡ଼ିଆ ଚୁପି କରି। ହେଲା ନା ହେତ୍କି? ହଁ। ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କରିଦିଅ, ପୁରା ଛାଡ଼ି ଦିଅ ଲାଇକ୍ ଉପରେ। ଆଜିର୍ ଭ୍ଲଗ୍ ଭିଡିଓ ମା ମାଣିକେଶ୍ୱରୀ ମନ୍ଦିର ପାଖୁନ୍ ଷ୍ଟାର୍ଟ କରାହେଇଛେ। ଆରୁ ଇ ଭିଡିଓକେ ତମେ ଫୁଲ୍ ସପୋର୍ଟ ଦେବ, ବହୁତ ଆଶା ଅଛେ ତମର ଲଗୁ। ତ ଆଜି ହେଲା 21 ଡିସେମ୍ବର, ନୌକା ବିହାର ଭତ୍ରା ଡ୍ୟାମ୍ ପାଖେ ନେ କଳାହାଣ୍ଡି କ୍ରିଏଟର ମିଟଅପ୍ ଅଛେ। ତ ଆମେ ସେନେକେ ଯିବା ଲାଗି ରେଡି ହେଇକିନା ଆସି ସାରଲୁ ନା। ଆଉ ମାଣିକେଶ୍ୱରୀ ମନ୍ଦିର ପାଖକେ ବହୁତ ଗୁଡ଼ା କ୍ରିଏଟର ଆସି ସାରଲେ ନା। ଆଉ ଆମେ ବ୍ଲାକ୍ କିଙ୍ଗ ସାଙ୍ଗେ ଭେଟ ସାକ୍ଷାତ ବି ହେଇଯାଇ ସାରଲୁ ନା। ତ ଆଗେ ଆମେ ଏବେ ଯିମୁ ଜୁନାଗଡ଼। ତ ଜୁନାଗଡ଼ ନେ କାଣା କାଣା ସବୁ ହେବା, ଇ ଭ୍ଲଗ୍ ଭିଡିଓ ନେ ମୁଇଁ ତମକେ ସବୁ ଦେଖାବି। ତ ମୁଇଁ ଭିଡିଓ କିନୁ ଷ୍ଟାର୍ଟ କରିଛେଁ, ମା ମାଣିକେଶ୍ୱରୀ ମନ୍ଦିର ଠାନୁ। ସବସେ ଫାର୍ଷ୍ଟ ମାଙ୍କର ନାଁ ଧରିକିନା ଦୀପ ଜଲେଇ ଦେସି, ଆଉ ତାପରେ ଧୂପକାଠି ବି ଜଲେଇ ଦେସି, ତାପରେ ଟିକଟ କରିକିନା ଡାଇରେକ୍ଟ ଏଣ୍ଟ୍ରି କରିଦେସି ମାଣିକେଶ୍ୱରୀ ମନ୍ଦିର ଭିତରକେ। ସାମନାନେ ଦେଖୁଛ ତ କେତେଟା କଣ୍ଟେଣ୍ଟ କ୍ରିଏଟର ଆସିକିନା ଇନକେ ପହଞ୍ଚି ଯାଇ ସାରଲେ ନା। ଫାର୍ଷ୍ଟରେ ମୁଇଁ ଯାଏସି, ବ୍ଲାକ୍ କିଙ୍ଗ ସାଙ୍ଗେ ନେ କଥାବାର୍ତ୍ତା ହେଇ ଦେସି। ଇଟା ମୁଇଁ ଫାର୍ଷ୍ଟ ଟାଇମ୍ ବ୍ଲାକ୍ କିଙ୍ଗ ସାଙ୍ଗେ ମିଟ୍ କରୁଛେଁ। ଜୁହାର, ଜୟ ମା ମାଣିକେଶ୍ୱରୀ। ଆଶା କରୁଥିବି ସବୁ ଲୋକ ଭଲ୍ ଥିବ। ତ ଆଜି ସେ ଶୁଭ ଘଡ଼ି ଆସି ସାରଲା ନା, ଆମର କଣ୍ଟେଣ୍ଟ କ୍ରିଏଟର ମିଟିଂ ଚାଲିଛେ ଜୁନାଗଡ଼ ନୌକା ବିହାର ଲଗେ। ତ ଭାଇ, ଆମେ ସବୁ ଭାଇ ମାନେ ଗୋଟେ ଛାଇ ତଲେ ଏକାଠି ଆମୁ ଆଜି ଭାଇ ବହେନ ମିଶିକରି ସବୁ କଥାବାର୍ତ୍ତା ହେମୁ, କଳାହାଣ୍ଡି ସବୁ ବାସି ଗୋଟେ ଲଗେ ମିଶମୁ। ତ ତମେ ବି ଆବା ଥିଲା ତମକେ ନାଇଁ, ଘରେ ବସିଛ ବୋଲଲେ କେ ତମକେ ଆବା ଥିଲା ଭାଇ। ନେକ୍ସଟ ଥର ବି କରମୁ ବୋଲ ଜରୁର। ଆସ ଭାଇ, ବହୁତ ମଜା ମସ୍ତି କର୍ମା। ମଜା ମସ୍ତି ସବୁ ଭାଇ ବନ୍ଧୁ ଗୋଟେ ଲଗେ ମିଶିକରି ରହିଲେ ଏକା କଳାହାଣ୍ଡି ଗଡ଼ା। ଭାଇଚାରା ବଢ଼ାମା। ସବୁ ଲୋକ ଆସ। ସବୁ ଲୋକ ଆସ। ତ ଜୁହାର, ଏତ୍କି ଏକା କହବା ଚାହେସି, ଆର୍ ସପୋର୍ଟ କର ଆମକେ ହେଲା, ଆମେ କଳାହାଣ୍ଡି ନା ଯେନ୍ତା କି ରୋଶନ କରବେ, ହେନ୍ତା ସପୋର୍ଟ କର ହେଲା। ଜୟ ମା ମାଣିକେଶ୍ୱରୀ। ଜୟ ମା ମାଣିକେଶ୍ୱରୀ। ଜୟ ମା ମାଣିକେଶ୍ୱରୀ। ଜୟ ମା ମାଣିକେଶ୍ୱରୀ। ଦ ଲିଜେଣ୍ଡ ଭାଇ ଆରୁ ବ୍ଲାକ୍ କିଙ୍ଗ ଭାଇ ବହୁତ କିଛି କଥା କହେଲେ ଆମର୍ କଳାହାଣ୍ଡି କଣ୍ଟେଣ୍ଟ କ୍ରିଏଟର ମିଟଅପ୍ ବିଷୟକେ ନେଇକରି। ମୋର୍ ବି ବହୁତ ଇଚ୍ଛା ଅଛେ କିଛି କହେବାର୍ ଲାଗି, ବାକି ମୁଇଁ କାଁ କରବି, ମୋର୍ ଶଙ୍ଖ ବସି ଯାଇଛେ, ସର୍ଦି ହେଇଯାଉଛେ, ସେଥିର୍ ଲାଗି ମୁଇଁ କିଛି କହି ନାଇଁ ପାରବାର୍। ବାକି କ୍ରିଏଟର ଭାଇ ମାନେ କହେଲେ ସେ କଥାକେ ମୁଇଁ ହଁ ହଁ ଏକା କରୁଛେଁ। ଦେଖ ଭାଇ ମାନେ, ଆମର୍ ଓଡ଼ିଶା ଥି ବହୁତ କ୍ରିଏଟର ମାନେ ଅଛନ୍, ସବୁ ଜାଗା ନେ ମିଟଅପ୍ ହେଇ ସାରଲା ନା। ସାମନାନେ ଦେଖୁଛ ତ କଳାହାଣ୍ଡି ରାଇଡର କପଲ, ଇ ମାନେ ବହୁତ ଫେମସ ଅଛନ୍ ଆମର୍ କଳାହାଣ୍ଡି ଥି। ମତେ ତ କଳାହାଣ୍ଡି ରାଇଡର କପଲ ଆଡୁ ବହୁତ ସପୋର୍ଟ ମିଲସି ଦାଦା, ବହୁତ ସପୋର୍ଟ କରସନ୍। ଆମର୍ ଭବାନୀପାଟଣାର ଆସର ପାସର କଣ୍ଟେଣ୍ଟ କ୍ରିଏଟର ମାନେ ସବୁ ଲୋକ ମିଲାମିଶା ହେଲୁ, ମାଣିକେଶ୍ୱରୀ ମନ୍ଦିର ପାଖେ ନେ ଫଟୋ କାଢି ହେଲୁ। ତାପରେ ବାଇକ୍ ଷ୍ଟାର୍ଟ କରିକିନା 50, 60, 70 ସ୍ପିଡ ନେ ଚଲେଇକିନା ଭତ୍ରା ଡ୍ୟାମ୍ କେ ଯାଉଛୁ। ସତ୍ କଥା କହେବାକେ ଗଲେ ଆଜି ବହୁତ ଖୁସ ଲାଗୁଛେ, କାଏଁ ଯେ କି ବେଲେ ଭତ୍ରା ଡ୍ୟାମ୍ ପାଖେ ସବୁ କ୍ରିଏଟର ଆମର୍ କଳାହାଣ୍ଡି ନେ ଯେତେ ବି ଅଛନ୍, ସବୁ କ୍ରିଏଟର ଗୁଟେ ପାଖକେ ଆସବେ। ଫାଇନାଲି ସେ ମିଟଅପ୍ ହେବା ଜାଗାକେ ଆମେ ପହଞ୍ଚି ଯାଇ ସାରଲୁ। ତ ଚାଲ ବାଇକ୍ ଷ୍ଟଣ୍ଟ ଟିକେ ଦେଖମା। ଜାଗା କମ୍ଫର୍ଟ ନାଇଁ ନା। ଯେତେ ବି କଣ୍ଟେଣ୍ଟ କ୍ରିଏଟର ମାନେ ଆଇଛନ୍, ସେ ଭାଇ ମାନକେ ବହୁତ ବହୁତ ଧନ୍ୟବାଦ। ନିଜର କାମ କବାର୍ ମାନେ ଛାଡ଼ିକିନା ଆଇଛନ୍। ମତେ ପୁରା ସେ ଲୋକକେ ଦେଖିକିନା ବହୁତ ଖୁସି ଲାଗୁଛେ। ଏତେ ଖୁସି ଯେନ୍ତା କି ମାନେ ପୁରା ମୁଇଁ କଣ୍ଟ୍ରୋଲ ଏକା ନାଇଁ କରିପାରବାର, ପୁରା ବହୁତ ଏକ୍ସାଇଟେଡ୍ ଲାଗୁଛେ। ଓକେ ଗାଇସ୍, ଆଉ ତମର ଆଇଡି ନାଁ ଟିକେ କୁହ। ଲିଙ୍ଗରାଜ ଲକ୍ଷ୍ମୀ ବ୍ଲଗ। ଲିଙ୍ଗରାଜ ଲକ୍ଷ୍ମୀ ବ୍ଲଗକେ ସପୋର୍ଟ କର। ଆଉ ଗାଇଜ୍, ମୋର୍ ତରଫରୁ ବି ବହୁତ ସପୋର୍ଟ ମିଲବା। ଆଉ ଯେତେ ବି ମୋର୍ ଫ୍ୟାନ୍ ଫଲୋଇଂ ମାନେ ଅଛନ୍, ଟିକେ ଦାକେ ଟିକେ ସପୋର୍ଟ କର। ଆଉ ଲାଇକ୍, ସବସ୍କ୍ରାଇବ୍ ନିଶ୍ଚିତ ଭାବରେ କର। ଆଉ ଗାଇଜ୍, ଅଧିକ କିଛି ନାଇଁ କହେ ନା, ସତ୍ କହିତେ ହେବା ଟିକେ, ଆଉ ଆମର ଅଲଗା କାମ କରବାର ମନ ବି ଅଛେ। Okay guys, love you, take care, see you, bye. Thank you. ନୌକା ବିହାର ଭତ୍ରା ଡ୍ୟାମର ଗେଟ୍ ଯିନ୍ ଅଛେ, ସେ ପାଖକେ ବୁଲି ଯିବା ଲାଗି ଆମେ ଛଅ ଲୋକ୍ ଡିସାଇଡ୍ କରୁଛୁଁ। ଇନେକେ ଯେତେ ଲୋକ୍ ବି ଠିଆ ଉଠିଛନ୍, ସବୁ ଲୋକର ଲଗେ କାବିଲିୟତ ଅଛେ ଗୁଟେ ଗୁଟେ କଣ୍ଟେଣ୍ଟ ତିଆରି କରବାର। ଦେଖୁଛ ତ, ବହୁତ ସାରା କଣ୍ଟେଣ୍ଟ କ୍ରିଏଟର ଇନେକେ ଆସିଛନ୍। ଫାଇନାଲି ଆମେ ଗେଟ୍ ପାଖକେ ପହଞ୍ଚି ଗଲୁ। ଇନେକେ କେ କେ ଆସିଛୁଁ ଯେ ତମକେ ମୁଇଁ କହି ଦଉଛେଁ। ପିଙ୍କି ଜେକେ, ରାଉତ ଖୁସି, ଦ ଲିଜେଣ୍ଡ, ଲିଙ୍ଗରାଜ ଲକ୍ଷ୍ମୀ ବ୍ଲଗ, ସ୍ୱାଧୀନ, କଳାହାଣ୍ଡିଆ ମଦନ, ବାଘ ଅଫିସିଆଲ, ସବୁ ଲୋକ୍ ମିଶି କରି ଇ ଲୋକ୍ ଆସିଛୁ। ଡ୍ୟାମ ସାମନା ଥି ସବୁ ଲୋକ୍ ମିଶିକିନା ଗୁଟେ ଗ୍ରୁପ ଫଟୋ ହେସୁଁ, ତାପରେ ପାନିର ସିନ୍ ଦେଖି କରି ବହୁତ ଖୁସ ହେସୁଁ। ଇନେକେ ଜୋରଦାର ରିଲ୍ସ ଗୁଟେ ବି ବନି ଯାସି। ଆମର କଳାହାଣ୍ଡି କେନ୍ତା କ୍ରିଏଟର ଅଛନ୍, ଆଉ ପୁରା ଏକତା କେନ୍ତା ଅଛେ, ପୁରା ସପୋର୍ଟ, ଚିପ୍ ସପୋର୍ଟ, ଚିପ୍ ଫଲୋ। ଆମେ ଭତ୍ରା ଡ୍ୟାମ ପାଖକେ ଯେତେବେଲେ ପହଞ୍ଚିସୁଁ, ସେତକି ବେଲେ ଦେଖସୁଁ ଯେ ବହୁତ କମ ଲୋକ୍ ଥିସନ୍। ଭତ୍ରା ଡ୍ୟାମ ପାଖୁ ବୁଲି କରି ଆସୁଥିସୁଁ ଆର୍ ଦେଖସୁଁ ଯେ ବହୁତ ଗୁଡ଼ା କ୍ରିଏଟର ଆସି ଯାଇଥିସନ୍। ଇନେକେ ଆସି କରି ଆମେ ଦେଖସୁଁ ଯେ STV 143 ଭାଇ ସାଙ୍ଗରେ ବହୁତ ଲୋକ୍ ସେଲଫି କାଢି ହଉଥିସନ୍। ଏ ଭାଇ କାଣା କହୁଛନ୍ ଯେ ଶୁଣ। ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କରିଦିଅ, ପୁରା ଛାଡ଼ି ଦିଅ ଲାଇକ୍ ଉପରେ। କିଛି କିଛି ଗୋଟେ କହନୁ। କାଣା କହିବି, ମୁଁ କହୁଛେ, କପିଲ ମୋର ଟୁଲ୍ ଶୁଖଲା। କହ, କହ, କହ। ଭାଇ, ମାନେ ଆଉ ବେଶୀ ନାଇଁ, ଅଧା ଘଣ୍ଟା ଭିତରେ ନାଇଁ ସବ୍ ରେଡି ହେଇଯିବା। ସବ୍ ଭାଇ ମାନେ ଧୀରେ ଧୀରେ ଆବାକେ ଲାଗଲେ ନା। 50% ତ ଆସିଗଲେ ନା, ବୁଝିଲ କି ନାଇଁ? ମାହୋଲ ପୁରା ଗରମ ହେଇଗଲା ନା। ଆଉ ଅଧା ଘଣ୍ଟା, ବେଶୀ ନାଇଁ, ତାପରେ କରବା ନାଇଁ ଧମାକା। ନଡ଼ିଆ ଚୁପି କରି। ସାମନାନେ ଦେଖୁଛ ତ, କାର ଗୁଟେ ଅଛେ, ସେ କାର ନେ ଆସିଛନ୍ ଏକେ ଦା ଆଉ କଟପା ଦା। ଆମର୍ ଇ କଳାହାଣ୍ଡି ନେ, କଳାହାଣ୍ଡି କଟପାକେ ନାଇଁ ଜାନବା ଲୋକ୍ ତ ବିଲକୁଲ ବି ନାଇଁ ଥିବେ। ଆମେ ଯେତେ କ୍ରିଏଟର ଭାଇ ମାନେ ବି ଗୁଟେ ପାଖେ ଠିଆ ଉଠିଥିଲୁ, ଫଟାଫଟ ନର୍ଦି ନର୍ଦି ପଲେଇ ଯାସୁଁ କାର ପାଖକେ। କାର ଭିତରେ ବସିଛନ୍ କଟପା ଦା ଆଉ ଏକେ ଦା। ଏକେ ଦା ଗୁଟେ ବହୁତ ବଢିଆ ସିଙ୍ଗର। ଦେଖୁଛ ତ, କଟପା ଦା ମତେ ହଗ୍ କରି ପକାସନ୍, ମତେ ବହୁତ ଖୁସ ଲାଗ୍ସି। ତାପରେ ଏକେ ଦା ବି ମତେ ହଗ୍ କରି ପକାସନ୍, ମତେ ବହୁତ ଖୁସ ଲାଗ୍ସି। କଟପା ଦା ଗାଡି ନୁ ଯେନ୍ତା ଉତରିଲେ, ସେତକି ବେଲେ ଲୋକ୍ ମାନେ ସବୁ ମୋବାଇଲ ଅନ୍ କରିକିନା ତାକର ପାଖେ ପାଖେ ଘୁରି ବୁଲଲେ। ତମେ ତ ଭଲସେ ଜାନିଥିବ, କଟପା ଦା ପୁରା ସ୍ପିଡ ନେ କଥାବାର୍ତ୍ତା କରସନ୍। ଗୁଟେ ଗୁଟେ ଲୋକ୍ ସ୍ଲୋ ସାଉଣ୍ଡ ନେ ବି କଥା ହେସନ୍, ବାକି କଟପା ଦା ପୁରା ଲାଉଡ ନେ କଥାବାର୍ତ୍ତା ହେସନ୍, ପୁରା କିରକିରି କରି। ଚାଲ, କଟପା ଦା ତମକେ ଗୁଟେ ବହୁତ ବଢିଆ କଥା କହେବେ, ଫାର୍ଷ୍ଟ ଟୁ ଲାଷ୍ଟ। ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆର୍ ମୋର୍ ଭାଇ ଲିଙ୍ଗରାଜ ଲକ୍ଷ୍ମୀ ବ୍ଲଗକେ ବହୁତ ସାରା ଭଲ ପାଇବାର ଦିଅନ୍, ସପୋର୍ଟ କରନ୍, ଭିଡିଓ ଦେଖନ୍, ସବସ୍କ୍ରାଇବ କରନ୍, ଆରୁ ଆଗେ ନିଅନ୍। ଜୟ ମା ମାଣିକେଶ୍ୱରୀ। ଦାଦାକେ ଦେଖିକରି ବହୁତ ଖୁସ ଲାଗଲା। ଜୟ ମା ମାଣିକେଶ୍ୱରୀ। ତ ଗାଇଜ୍, ଆମେ ଇଟା ଭେଟ ପଡ଼ିଛୁଁ କଳାହାଣ୍ଡି କଣ୍ଟେଣ୍ଟ କ୍ରିଏଟର ମିଟଅପ୍ ନେ। ତ ଲିଙ୍ଗରାଜ ଭାଇ ତାଙ୍କର ବ୍ଲଗ୍ସ ମାନେ ୟୁଟ୍ୟୁବ୍ ନେ ଛାଡ଼ସନ୍, ବହୁତ ମାନେ ଶାନଦାର ଏ, କପଲ ବ୍ଲଗ୍ସ ବନାସନ୍, ବହୁତ ଭଲ ଲାଗ୍ସି ଏ। ଆର୍ ମୁଇଁ ସତ୍ କଥା କଲେ ତାଙ୍କର ବ୍ଲଗ୍ସ ମୁଇଁ ବି ଦେଖିଛେଁ, ଆମର କଳାହାଣ୍ଡିର ହେଇତେ, ଆମେ ଚିହ୍ନା ପରିଚୟ ନାଇଁ ହେଇତେ। ତ ଇ କ୍ରିଏଟର ମିଟଅପ୍ ନେ ଆଜି ଆମେ କଳାହାଣ୍ଡିର ବହୁତ ସାରା କ୍ରିଏଟର ଭାଇ ମାନକେ ଭେଟୁଛୁଁ, ତ ତାଙ୍କେ ବି ଭେଟଲି, ବହୁତ ଖୁସି ଲାଗଲା। ସତ୍ କଥା କଲେ ଯିଏ ବି ଅନଲାଇନ୍ କାମ କରସନ୍, ସେମାନକେ ଗୁଟେ ଫଲୋ କି ସବସ୍କ୍ରାଇବ୍ ମିଲଲେ ବହୁତ ଖୁସି ଲାଗ୍ସି। ଆର୍ ଫଲୋ ସବସ୍କ୍ରାଇବ୍ କାଜେ କିଛି ପେମେଣ୍ଟ ଦେବାକେ ନି ପଡ଼େ ଗାଇଜ୍। ପ୍ଲିଜ୍, ଯେନ୍ ମାନେ ଅଡିଏନ୍ସ ଯାହା ବି ଦେଖୁଛ, ପ୍ଲିଜ୍ ସପୋର୍ଟ କରନ୍, ନିଜର ଭାଇକେ ସପୋର୍ଟ କରନ୍। ସପୋର୍ଟ କଲେ ଆହୁରି ମୋଟିଭେସନ୍ ମିଲବା, ଆହୁରି ବଢ଼ିଆ ବଢ଼ିଆ ବ୍ଲଗ୍ସ ଆସବା। ତ keep supporting, keep following. Thank you ଦାଦା। ଜୁହାର, ଜୟ ମା ମାଣିକେଶ୍ୱରୀ। ବହୁତ ଏକ୍ସାଇଟେଡ୍ ଲାଗୁଛେ ଏନିକେ ଆସିକିନା, ବହୁତ ନର୍ଭସ୍ ବି ଲାଗୁଛେ। ତ ମାହୋଲ ଦେଖିପାରୁଥିବେ, ବହୁତ ସାରା କ୍ରିଏଟର ଭାଇ ବହେନ ଆସିଲେନ, ଆଉ ଆମର ସ୍ପେସିଆଲି ଦିଦି ବି ଆସିଗଲେନ। ସମସ୍ତଙ୍କୁ ଜୁହାର, ଜୟ ମା ମାଣିକେଶ୍ୱରୀ। ବହୁତ ଭଲ ଲାଗୁଛି। ମୁଇଁ ବି କେବେ ନାଇଁ ଭାବିଥାଇ ଯେ ଏନ୍ତା ସବୁ ଲୋକର ସାଙ୍ଗେ ମିଟ୍ କରବି ବୋଲି କରି। ଆଉ ବହୁତ ଏକ୍ସାଇଟେଡ୍ ଅଛନ୍, ଲେକିନ୍ କାଁ କରବ, ଟିକେ ଦେଖିକରି ଘବରେଇ ଯାଉଛୁ, ନର୍ଭସ୍ ରହିଯାଉଛୁ ନାଇଁ। ଦେଖୁଛ ତ, ହେନେକେ ବହୁତ ଲୋକ୍ ବସିକିନା କଥାବାର୍ତ୍ତା ହଉଛନ୍, ସେ କଥା ତ ମୁଇଁ ଶୁନି ପାରୁଛେଁ, ବାକି ହେନେ କେଁ କଥା ହଉଛନ୍ ଯେ ସେଟା ବି ତମକେ ଶୁନାବି। ବାସ୍, ଆପଣମାନଙ୍କର ଲାଗି ଯେନ୍ କଷ୍ଟ କରୁଛନ୍, ଆପଣମାନେ ହିଁ ସପୋର୍ଟ କରବେ, ଆପଣ ହିଁ ଆଗକେ ନେବେ। ଗୁଟେ ଛୋଟିଆ ରାଇଡର ହଉ ୟା ଗୁଟେ ଛୋଟିଆ କଳାକାର ହଉ, ଆପଣମାନେ ଆଜି ତାକେ ବଡ଼ କରି କରି ସାରା ଇଣ୍ଡିଆରେ ଦେଖାଇଛନ୍। ଚ୍ୟାନେଲକେ ଲାଇକ୍ କର, ସେୟାର କର, ସପୋର୍ଟ କର, ଆର୍ ଘଣ୍ଟି ବଟନକେ ଟୁଡୁଙ୍ଗ କରି ଚିପି ଦିଅ, ସବୁ ଭ୍ଲଗ, ସବୁ ଭିଡିଓ ଦେଖବାର୍ ଲାଗି। ନମସ୍କାର, ମୁଇଁ ହଉଛେ ଆପଣଙ୍କର ପ୍ରିୟ ବିଶାଲ ସିଂହ। ତ ଲିଙ୍ଗରାଜ ଲକ୍ଷ୍ମୀ ବ୍ଲଗ। ଲିଙ୍ଗରାଜ ଲକ୍ଷ୍ମୀ ବ୍ଲଗ। ତ ଭାଇକେ ଟିକେ ସପୋର୍ଟ କର, ବେଲେ ଦାକେ। ତ ବହୁତ ସାରା ସପୋର୍ଟ କର, ଯେନ୍ତା କି ଭାଇ ବି ଆଗକେ ବଢ଼ି ପାରବେ। ତାଙ୍କର ଟିକେ ଯେନ୍ତା କି ଦେଖ, ଯେତେ ସପୋର୍ଟ କରବ, ସେତେ ସେମାନେ ଭିଡ଼ିଓ ବନେଇ ପାରବେ। ତ ତମେ ଯେତେ ନିକେ ଭିଡ଼ିଓ ସେୟାର କରବ, ଲାଇକ୍ କରବ, ସେମାନେ ସେତେ ଇଣ୍ଟରେଷ୍ଟ ବଢ଼ବା, ଯେତିକି ତମକେ ଆର୍ ହସାବାର ଲାଗି କି ଆର୍ ନୂଆ ନୂଆ କଣ୍ଟେଣ୍ଟ ଦେବାର ଲାଗି। ତ ସେତ୍କି ଟିକେ ପ୍ୟାର ଦିଅ ଆର୍। ମୁଇଁ ବି କଳାହାଣ୍ଡିର ଲୋକମାନେ ବହୁତ ସପୋର୍ଟ ଭାବୁଛେ। ହଁ, ସେଟା ତ ଆମେ ବି କଳାହାଣ୍ଡି, ଆର୍ କଳାହାଣ୍ଡି ଯେତେ ଅଛ ସବୁ ମିଶିକରି ସପୋର୍ଟ କର। କାଁ କି ବୋଲେ ଆମେ ଗୁଟେ, ଆମେ କିଏ ନାଇଁ ସେ, ଆମେ ଅଲଗା ନାଇଁ ସେ, ଆମେ ଗୁଟେ, ସବୁ ମିଶିକରି ନିଜର ଭାଇ ଭାଇ ବୋଲିକରି ସପୋର୍ଟ କର। ଆର୍ ଏତ୍କି କହେମି। ସବୁ ଲୋକର ସପୋର୍ଟ ଟିକେ ମିଲୁ। ଜୟ କଳାହାଣ୍ଡି। ଜୟ କଳାହାଣ୍ଡି। ଜୟ ମା। ଜୟ ମା ମାଣିକେଶ୍ୱରୀ। ଆଉ ଭାଇର ଚ୍ୟାନେଲ୍କେ ଲିଙ୍ଗରାଜ ଲକ୍ଷ୍ମୀ ଭ୍ଲଗ। ଲିଙ୍ଗରାଜ ଲକ୍ଷ୍ମୀ ଭ୍ଲଗ୍କେ ଲାଇକ୍ କରନ୍, କମେଣ୍ଟ କରନ୍, ସେୟାର କରନ୍, ସବସ୍କ୍ରାଇବ୍ କରନ୍ ଆର୍ ବହୁତ ସାରା ଭଲ ପାଇବା ଦିଅନ୍। କଳାହାଣ୍ଡି କଟ୍ଟପା, ଚନ୍ଦନ ଶତପଥୀ, ସବୁ କ୍ରିଏଟର, ଆମର କଳାହାଣ୍ଡି ନେ ଯେତେ ବଡ଼ ବଡ଼ କ୍ରିଏଟର ମାନେ ବି ଅଛନ୍, ସବୁ ଲୋକ୍ ଆସି ସାରଲେ ନା, ଖାଲି ଗୁଟେ ଲୋକ୍ ନାଇଁ ଆସବାର୍ ତା। ସେ ଗୁଟେ ଲୋକ୍ ଆରୁ କିଏ ନାଇଁ ସେ, ଆମର କଳାହାଣ୍ଡିର ପ୍ୟାରା ସିଙ୍ଗର ସର୍ବେଶ୍ୱର ଭୋଇ ଏବେ ଆସବେ। ଚନ୍ଦନ ଶତପଥୀ ଦାଦା ଆସଲା କେ ବହୁତ ଭିଡ଼ ହେଇଗଲା ନା, ଆଉ ଦେଖୁଛ ତ ସବୁ ଲୋକ୍ ସେଲଫି ନେବାତି ବିଜି ଅଛନ୍। ଭାଇ ମାନେ, ତମେ ଇ ବୁହେନ କେ ଚିହ୍ନି ନାଇଁ ଥିବ, ବାକି ଆଗକେ ତମେ ଗ୍ୟାରେଣ୍ଟି ଚିହ୍ନି ପାରବ। କାଏଁ ଯେ କି ବେଲେ ସମ୍ବଲପୁରୀ ନେ ଇମାନେ ଡ୍ୟାନ୍ସ କରବେ। ଇ ବୁହେନ ବଢ଼ିଆ ଡ୍ୟାନ୍ସ କରସନ୍ ଆର୍ ଆଗକେ ଇମାନଙ୍କର ଭିଡ଼ିଓ ବହୁତ ଦେଖବାକେ ମିଲବା, ଯେନ୍ଟା କି ବହୁତ ଧମାକା ମଚେଇଥିବେ। ଇନେ କିନ୍ତୁ ବହୁତ ଗୁଡ଼ା କ୍ରିଏଟର ଆସି ଯାଇ ସାରଲେ ନା, ଆଗକେ ବହୁତ ଧମାକା ମଚବା। ବିଶ୍ୱାସ କର ଭାଇ, ଆମର କଳାହାଣ୍ଡି ନେ ବି ଏତ୍କି ଗୁଡ଼ା କ୍ରିଏଟର ଅଛନ୍ ବୋଲିକରି ମୁଇଁ ନାଇଁ ଜାନିଥାଇ। ଆଜି ଇନେକେ ଆସଲାକେ ଜାନଲି ଯେ ଯେତେ କ୍ରିଏଟର ଅଛନ୍ ଯେ କହେଲେ ସରେ ନାଇଁ। ଇନେକେ ତ ଏତ୍କି ଗୁଡ଼ା କ୍ରିଏଟର ଭାଇ ମାନେ ସବୁ ପହଞ୍ଚି ଯାଇ ସାରଲେ ନା, କେତେଟା କ୍ରିଏଟର ତ ଆକ୍ଚୁଆଲି ପହଞ୍ଚି ନାଇଁ ବି ପାରିଥିବେ। ନେକ୍ସଟ ଟାଇମ ବି ଏନ୍ତା ମିଟଅପ୍ ଗୁଟେ ହେବା। ଆମର କଳାହାଣ୍ଡି ନେ ବହୁତ କ୍ରିଏଟର ଅଛନ୍। ମୁଇଁ ଆଜି ଅନୁମାନ କରୁଛେଁ ଯେ କେତେଟା କ୍ରିଏଟର ତ ବିଲକୁଲ ନାଇଁ ଆସି, ସେମାନେ ନେକ୍ସଟ ମିଟଅପ୍ ନେ ସିଓର ମିଟ୍ କରବେ। ବି ଚେୟାର ଆନିଛନ୍ 400ଟା ପାଖାପାଖି, ଆଉ କ୍ରିଏଟର ମାନେ ବି ବହୁତ ଆସିଛନ୍, ତାକର ଲାଗି ଗୁଟେ ସୁବିଧା କରାହେଇଛେ। ସେ ସୁବିଧା ଆରୁ କିଛି ନାଇଁ ସେ, ପାସ୍ ସିଷ୍ଟମ ଗୁଟେ କରାହେଇଛେ। ପାସ୍ ଯାର୍ ନେ ଅଛେ ସେ ଏକା ଚେୟାର ନେ ବସି ପାରବା। ଦେଖୁଛ ତ କେଡ଼େ ବଡ଼ ଲାଇନ ଲାଗି ଯାଇ ସାରଲା ନା ଯେ ମୁଇଁ ଯେ ମୋର୍ ପାସ୍ କେ ହ୍ୱାଟ୍ସଆପ୍ ଥି ଖୋଜୁଛେଁ, ପାସ୍ ନାଇଁ ପାଇ ପାରବାର୍ ତା। କାଏଁ ଯେ କି ବେଲେ ମୁଇଁ 20 ତାରିଖ ଦିନେ ପେମେଣ୍ଟ କଲି, ସେଥିର୍ ଲାଗି ଏକା ମୋର୍ ପାସ୍ ଲାଷ୍ଟ ନେ ଆସିଛେ। ଆମର୍ କଳାହାଣ୍ଡି ନେ ବହୁତ କ୍ରିଏଟର ଅଛନ୍, ବାକି ଏକତା ନାଇଁ ନା, ସେ ଜିନିଷ ଲାଗି ଏକା ଇନେକେ ମିଟଅପ୍ ରଖା ହେଇଛେ। ଏକତା ହେଲେ ସବୁ ଲୋକ୍ ଭାଇରାଲ ହେଇ ପାରବେ। ଦେଖ ଭାଇ, ଆମେ ବଲାଙ୍ଗୀରର ଲୋକକେ, ନୂଆପଡ଼ା ଲୋକକେ ବହୁତ ସପୋର୍ଟ କରୁଛୁଁ, ବାକି ଆମର୍ କଳାହାଣ୍ଡି ଲୋକକେ ସପୋର୍ଟ କରବା ଲାଗି ଆମେ ଖୁବ୍ ପଛକେ ଘୁଚୁଛୁଁ। ଆମର୍ କଳାହାଣ୍ଡି ନେ ଯେତେ ବି କ୍ରିଏଟର ଅଛୁଁ, ସବୁ ଲୋକ୍ ମିଲିମିଶି କରି କାମ କଲେ ସବୁ ଲୋକର ଭିଡ଼ିଓ ଭାଇରାଲ ହେବା। ଆମେ ଭିଡ଼ିଓ ବନଉଛୁଁ କାର ଲାଗି? ତମର ଲାଗି ଏକା, ଆମର୍ ଅଡିଏନ୍ସ ଲାଗି ଏକା। ଆମର୍ ଅଡିଏନ୍ସ ଦେଖବେ, ଖୁଶ ହେବେ ବୋଲି କରି ଏକା ଆମେ ଭିଡ଼ିଓ ଜୋଶ ନେ ବନଉଛୁଁ। ମୁଇଁ ଭ୍ଲଗ ଭିଡ଼ିଓ ଯେତେବେଲେ ବି ଅପଲୋଡ କରସି, ମୋର୍ ଚିହ୍ନାର ଜଣାର ଲୋକ୍ ଗୁଟେ ମତେ କମେଣ୍ଟ କଲେ ମତେ ବହୁତ ଖୁଶ ଲାଗସି ଭାଇ, ଆର୍ ତାକେ ସାଙ୍ଗେ ସାଙ୍ଗେ ମୁଇଁ ରିପ୍ଲାଏ ଦେସି। ଇନେକେ ଆସିଛନ୍ କଳାହାଣ୍ଡି କଟ୍ଟପା, ଚନ୍ଦନ ଶତପଥୀ ଆଉ ସର୍ବେଶ୍ୱର ଭୋଇ ଆସିଛନ୍। ଇମାନକେ ତ ଷ୍ଟେଜ ପ୍ରୋଗ୍ରାମ ମଧ୍ୟ ତମେ ଭେଟି ନାଇଁ ପାର। ଇନେକେ ଯେନ୍ କଳାହାଣ୍ଡି ମିଟଅପ୍ ରଖା ହେଇଛେ, ଇନେକେ ଯଦି ତମେ ଆସିଛ ବେଲେ ଆରାମ ସେ ଭେଟି ପାରବ, ପୁରା କଥାବାର୍ତ୍ତା ବି ହେଇ ପାରବ। ସାମନା ନେ ଯେତେ ଲୋକ୍ ବସିଛନ୍, ସେମାନେ ହେଲା ଆମର କଳାହାଣ୍ଡିର ବହୁତ ବଡ଼ ବଡ଼ କ୍ରିଏଟର ମାନେ, ସେମାନେ କିଛି ନା କିଛି ଗୁଟେ ସ୍ପିଚ ତ ଆଜି କହେବେ ଏକା। ତ ଚାଲ ଫାର୍ଷ୍ଟ ନେ ଏକେ ଦାର ଗୀତ ଶୁନମା। ଭାରୁଣ୍ଡ ଦେବୀ ଗୋ ମାଣିକେଶ୍ୱରୀ ମା, ଡିବିରି ଅନ୍ଧାରେ ବି ମୋର୍ ମା କେତେ ସୁନ୍ଦର ହୋ। ଫୁଲମାଲ ସିନ୍ଦୁର ମାର ଲାଲ ଜର ଜର। ପାଟନେଶ୍ୱରୀ ମା। ଆର୍ ଅସୀମା ପଣ୍ଡା ମ୍ୟାମ୍ ଆର୍ ଆପଣଙ୍କର ଭାଇ ମିଶିକରି ଗାଇଛନ୍। ବହୁତ ବହୁତ ଧନ୍ୟବାଦ। ଲଙ୍କେଶ୍ୱରୀ ମା, ଜୟ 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 ମା, ଲଙ୍କେଶ୍ୱରୀ ମା, ଜୟ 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 ମା, ଲଙ୍କେଶ୍ୱରୀ ମା। ମାଗୋ ସିନ୍ଦୁର ମୁହିଁ, ମାଗୋ ହଳଦୀ ମୁହିଁ, ମା ତୁ ଶକ୍ତି ସ୍ୱରୂପ ମା, ଜୟ ମା ମହାମାୟୀ। ମନ୍ଦାର ମାଳିନୀ ବାଗି, ମନ୍ଦାର ମାଳିନୀ ବାଗି, ଜଗତେ ତୋ ନାଁ। ଜୟ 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 ମା ଲଙ୍କେଶ୍ୱରୀ ମା, ଜୟ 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 ମା ଲଙ୍କେଶ୍ୱରୀ ମା, ଜୟ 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 ମା ଲଙ୍କେଶ୍ୱରୀ। ଫୋନ କଲେ ଯେ ଆମର କଳାକାର ମାନଙ୍କର ଗୋଟେ କାଣା ମିଟିଂ ଅଛେ ବୋଇଲେ, ମୁଇଁ ତ କେବେ ଭାବି ନାଇଥିଲି ଯେ ଆମେ କଳାହାଣ୍ଡି ଥି ଏତ୍କି ଆର୍ଟିଷ୍ଟ ଅଛୁଁ ଆର୍ ଏନ୍ତା ବ୍ଲଗର ଭାଇ ମାନେ ଅଛନ୍ ବୋଲିକରି। ତ ଆଜି ମୁଇଁ ବହୁତ ଖୁସି, ମୋର ନିଜକେ ନିଜ୍ ଆଜି ମୋର ଜୀବନର ଗୋଟେ ବହୁତ ବଡ଼ ଖୁସିର ଦିନ, ଯେ କି ଏନ୍ତା ସବୁ ପ୍ରତିଭା ମାନକେ ଆମେ ସାଙ୍ଗେ ପାଇକରି ସାଙ୍ଗେ ଠିଆ ହେଇଛୁ। ଆଉ ମୋର ସାନ ଭାଇ HS କୁମାରକେ ନା ଧରି କରି ଡାକବି, ଯେ କି ଘୁମରା ଧରି ଆଇମୁ ବରାତି ସଙ୍ଗ ସାଙ୍ଗେ ହେ ଭଗବାନ ତୋତେ ବିନତି କରୁଛେ, ସାଙ୍ଗେ ସାଙ୍ଗେ କଣ୍ଟିନ୍ୟୁ ସୁପରହିଟ୍ ଗୀତ ଦେଇକରି କଳାହାଣ୍ଡିର ନାଁକେ ସେ ରଖି ପାରିଛନ୍। ତ ବହୁତ ଖୁସି ଲାଗୁଛେ, ସମସ୍ତେ ଆସିକରି ପହଞ୍ଚି ଗଲେ। ଆଉ ମୋର ଭାଇ ଆସୁଛନ୍, ଯେ କି କଳାହାଣ୍ଡିର ମାଟିର ବୀର ପୁତ୍ର ସର୍ବେଶ୍ୱର ଭୋଇ ବିସମିଲ୍ଲା ଖାନ ପୁରସ୍କାର ବି କରିଛନ୍, ସେ ଆସୁଛନ୍ ଅଧା ରାସ୍ତାରେ। ତ ସମସ୍ତଙ୍କୁ ଧନ୍ୟବାଦ ଦେବି, ଆପଣମାନେ ଏତେ ମାତ୍ରାରେ ଆସବ ଆର୍ ଏନ୍ତା ଗୋଟେ ପ୍ରୋଗ୍ରାମ ହେବା ମୁଇଁ କେବେ ଭାବି ବି ନାଇଁ ଥାଇ, ଏଇଟା ତ ମୋର ଦିମାଗର ଉପରେ। ଭାଇକେ ଦେବି, ଆଗେ ମଞ୍ଚ ପରିଚାଳନା କରବେ, ବାକି କଥା ପଛେ ଆମେ ହେଲା। ଦେଶରେ ଯେନ୍ମାନେ ପହଞ୍ଚେଇ ପାରିଛନ୍, ସେ ଆର୍ କେହି ନାଇଁ, ସେ ଆମର ସମସ୍ତଙ୍କର ଅତି ପ୍ରିୟ ସର୍ବେଶ୍ୱର ଭୋଇ ବିସମିଲ୍ଲା ଆୱାର୍ଡ ପାଇଛନ୍। ବଡ଼ କନସେପ୍ଟ ଗୋଟେ, ଯିଏ କେବେ ନାଇଁ ଦେଖଲା, ନାଇଁ ଶୁଣଲା, ନାଇଁ ଜାଣଲା ଜିନିଷ ନୂଆ କରି ବନାସି, ତାକେ କ୍ରିଏଟର କୁହାଯାଏସି। ଏଇଟା ଫାର୍ଷ୍ଟ ଜାନବା ଦରକାର। କଳାହାଣ୍ଡିରେ ହଜାର ହଜାର ପ୍ଲେସ୍ ଅଛେ, ବହୁତ ଜାଗା ଅଛେ। ଆମର ଗାଁ ତରାନେ ବି ଗୋଟେ ଜାଗା ଥିବା, ଚନ୍ଦନ ଭାଇ ମୁଇଁ ଜାଣି ନାଇଁ ଥିବି, ଆଉ ସେଟା ଚନ୍ଦନ ଭାଇ ଆସିକି ଦେଖବା, ବୋଧେ ପଶ୍ଚିମ ଓଡ଼ିଶାର ଫାର୍ଷ୍ଟ ପ୍ରୋଗ୍ରାମ। ଏକଜୁଟ କରି କରି ଏଟା ଗୋଟେ ପ୍ରୋଗ୍ରାମ ହେବା, ମୁଇଁ କେବେ ଜାଣି ନାଇଁ ଥି। ମତେ ଫାର୍ଷ୍ଟ ଫୋନ କଲେ ଯେତେବେଲେ ଭାଇ, ତ ମୁଇଁ ଫାର୍ଷ୍ଟ ରିକ୍ୱେଷ୍ଟ କରବି କି ଇ ପ୍ରୋଗ୍ରାମ କିଏ କିଏ ଅର୍ଗାନାଇଜ କରୁଛନ୍, ସେ ଲିଡିଂ କରବା ଭାଇମାନେ ଟିକେ ଷ୍ଟେଜରେ ଠିଆ ହେବେ, ଯେହେତୁ ମୁଇଁ ତାଙ୍କେ ବି ନାଇଁ ଚିହ୍ନବା, ତାଙ୍କେ ବି ନାଇଁ ଚିହ୍ନବା। ଖାଲି ଆମେ ଆଇଛୁ ଆମର ଥ୍ରୁରୁ ଯେ କାଣା ଗୋଟେ ହଉଥିବା କଳାହାଣ୍ଡିରେ, ନା ଧରିଛନ୍ କଳାକାର ମାନଙ୍କର ଗୋଟେ ଏକଜୁଟ ବୋଲି କରି କହିଦେଇଛନ୍। ତ ଭାଇ, ଯେ ମାନେ ଇ ପ୍ରୋଗ୍ରାମକେ ପ୍ଲାନ କଲେ ସେ ଆସିବାର ଠିଆ ହେବେ, ଫାଁସି ଦେବାର ଅଛେ। ଆଉ ବହୁତ ବହୁତ ଧନ୍ୟବାଦ ଦେବି। ଏତେ ସାରା ବ୍ଲଗର ଅଛନ୍, ଏତେ ସାରା କ୍ରିଏଟିଭିଟି କଳାହାଣ୍ଡିରେ ଅଛେ, ମୁଇଁ କେବେ ଭାବି ବି ନାଇଁ ପାରି। ତ ଇ ମାନେ ହଉଛନ୍ ସେ ମୂର୍ତ୍ତି ଯେ କି ଆମକେ ଏକଜୁଟ କରିଛନ୍ ଆଜି। ତ ଆଗେ ଇ ମାନକେ ଜାନବାର ଜରୁରୀ ହେ। ଚଲବା, ଚଲବା, ବସଲେ ବି ଚଲବା, ଆରାମ, କିଛି ଅସୁବିଧା ନାଇଁ। ଠିଆ ହେଲେ ବି ଚଲବା, କିଛି ନାଇଁ ହୁଏ। ହଁ, ବସ, ଆରାମ ସେ ବସ। ସରିଗଲା କଥା, ଇନେ ଆସିକରି କେନ୍ତା କେନ୍ତା ଲୋକମାନେ ଠିଆ ହେଇଛନ୍, ମୁଇଁ ତ ବୁଝିନି। ଗୋଟେ ଇ ପ୍ରୋଗ୍ରାମକେ ଅର୍ଗାନାଇଜ କରିଛନ୍, ଆର୍ ଆମକେ ଜଣାବାର ବି ନାଇଁ, ଆର୍ ତାକର ଭିତରେ ଭିତରେ ପଇସା ବି ମାଗି ଦେଇଛନ୍ ପରେ ମୁଇଁ ଶୁନଲି ଯେ ପଇସା ବି ହେଇଯାଇଛେ, ବୁଝି ବୁଝା ହେଇଯାଇଛେ। ମୁଇଁ କିଛି ବୁଝି ନାଇଁ ପାରଲି, ମୋର ମୁଡ୍ ଆଉଟ ହେଇଗଲା, ଯେହେତୁ ମୁଇଁ କିଛି ବି ନାଇଁ। ବେଲେ ମୁଇଁ ମୋର କଷ୍ଟ୍ୟୁମ ବନାଲି, ଆଗେ ମୋର ମାକେ ଦେଖାଲି, ମା ଭାଇମାନେ ଚପଲ ଥି ମାରବାର କଥାଟା ମୁଇଁ କହୁଛେଁ। କଳାହାଣ୍ଡି କଥା କହୁଛେଁ। ଆଜି ସବକର ପାଖେ ଭିଡିଓ ପଠା ହୋ। ଯଦି ଆମେ କାହାକେ ମନକେ ଦୁଃଖ କରି କରି ଆମେ କଳାକାର ହେମୁ, ସେ କଳାକାର ଆମର ଗ୍ରୁପରେ ବି ନାଇଁ ରହେ, ଆମର ଆଖେ ପାଖେ ବି ନାଇଁ ରହେ। ଧନ୍ୟବାଦ ସେ କଳାକାରକେ। ଆଜି ଆର୍ ଗୋଟେ ଦୁଃଖ ଲାଗୁଛେ ମୋକେ। ଆମେ ଗୋଟେ ଶଳା ଏଡ଼େ ବଡ଼ ବଡ଼ ଷ୍ଟାର ମାନେ ଅଛନ୍, ଏଡ଼େ ବଡ଼ ବଡ଼ ରତ୍ନ ମାନେ ବସିଛନ୍ ଇନେ। ଆମେ ଆଇଲୁ ଆର୍ ଡଙ୍ଗର ତଲେ ଗୋଟେ ପ୍ରୋଗ୍ରାମ କରୁଛୁ। ଇ ପ୍ରୋଗ୍ରାମ କେନ୍ ଟାଉନ ହଲ୍ ନେ ହେବା, ଆର୍ ଯଦି କଳାକାର ମାନେ ଅଛନ୍ ବୋଲେ ବଜା ଗଜା ସାଙ୍ଗେ ହେବା, ନାଚମୁ, ଗୀତ ଗାଇମୁ, ଭୁଜି କରମୁ, ତାରପରେ ଯାଇକରି ହେବା। ଇଟା ମୁଇଁ ଆନାଉନ୍ସ କରୁଛେ ଆଜି ନୂଆଖାଇ ଭେଟଘାଟ, ଇତାରନୁ ଆର୍ ହୁଜୁ ଗୁଜୁ କରି ବନାଯିବା। ମେସେଜ କରବେ, କମେଣ୍ଟ କରବେ, ଆରୁ ନେଇକେ ନୂଆଖାଇ ଭେଟଘାଟ କରମା, ଏନ୍ତା କରମା ଯେ ଇନକେ ନେତା ମନ୍ତ୍ରୀ ଦେଖି ଆଇବେ। ମୁଇଁ ଦେଖଲି ନା, ଏତ୍କି ଯଦି ଆମର ଲୋକ ଅଛନ୍ ବୋଲେ ଆମେ ଯାକେ ଭୋଟ ଦେମୁ ସେ ଜିତବା। ଯେ ଯଦି ପଇସା ନାଇଁ ଦେବା, ତାର ଏଗେନ୍ଷ୍ଟରେ ଭିଡିଓ ବନାମୁ, ଭଲ ଭିଡିଓ, ଖରାପ ଭିଡିଓ ନାଇଁ। ମାତ୍ର ଆମକେ ପଇସା ଦେବେ, ଆମେ ଆମର କଳାକାର ମାନଙ୍କର ଲାଗି ଆର୍ ସୁନ୍ଦର କରମୁ ଷ୍ଟେଜ, ଆର୍ ଭଲ କରି ପ୍ରୋଗ୍ରାମ କରମୁ, ଏଟା ହିଁ ମୋର ସପନ ହେ। ଆର୍ ବାକି ତ ବଡ଼ ଭାଇ ମାନେ ଅଛନ୍, ମୁଇଁ କିଛି ନାଇଁ କୁହେ, ଆର୍ କିଛି ନାଇଁ ଜାନି ମୁଇଁ। ମୁଇଁ ବାସ୍ ଗୋଟେ ଏନ୍ତା କଳାକାର, ଛତର ଯାତ୍ରା ରୋଡୁ ଆରମ୍ଭ ହେଇଥିଲା, ଆଜି ବି ମୁଇଁ ରୋଡେ ଅଛେ, କାଲକେ ବି ରୋଡେ ଥିବି, ମାତ୍ର କାହାର ମନକେ ଦୁଃଖ ନାଇଁ ଦିଏ, ମୁଇଁ କଷ୍ଟ କରବି ଆର୍ କଳାକାର ବନବି। ଜୟ ମା ମାଣିକେଶ୍ୱରୀ। ବେଶୀ ସ୍ପିଡରେ ପଞ୍ଚ ମାରିଥିଲେ, 377ଟା ଫାଇଟ୍ ମାରିଥିଲେ। ମୁଇଁ ବହୁତ ପରିଶ୍ରମ କଲି, ଗୁଟେ ଦିନ 25,000, 30,000 ଫାଇଟ୍ ପଞ୍ଚ ମାରୁଥିଲି। ପଞ୍ଚ ସ୍ପିଡ ଏତେ ଥିଲା ଯେ ମୋର୍ ପଞ୍ଚ ସ୍ପିଡରେ କ୍ୟାଣ୍ଡେଲ ବି, କ୍ୟାଣ୍ଡେଲ ବୋଇଲେ ବତି ଯେନ୍ ଜଲୁଥିବା ହେଟା ବି ଲିଭି ଯାଇସି ପବନରେ। ତ 1 ମିନିଟରେ 810ଟା ପଞ୍ଚ ମାରସି, 1 ସେକେଣ୍ଡରେ 17ଟା ପଞ୍ଚ। 1 ସେକେଣ୍ଡରେ ପିଲାମାନେ କିଏ ବି 17 ବୋଧେ ଗଣି ନାଇଁ ପାର ପାଟିରେ। 1 ସେକେଣ୍ଡ। ଏଠୁ ଦେଇଛେ, ଯେତେ ସ୍ପିଡରେ ବି ତମେ ଲଗାବ 17 ନାଇଁ ହୁଏ, କିନ୍ତୁ ମା ମାଣିକେଶ୍ୱରୀର ଆଶୀର୍ବାଦ ଆର୍ ନିଜର ପରିଶ୍ରମ, ଦୁଇଟା ଜିନିଷ ଲାଗି ଏକା 1 ମିନିଟରେ ଗୋଟେ ହାତରେ କି ଦୁଇ ହାତରେ 17ଟା ପଞ୍ଚ, ଗୋଟେ ହାତରେ ଆଠଟା ପଞ୍ଚ ଆମେ ମାରି ପାରସୁଁ। ଏନ୍ତା ଫାର୍ଷ୍ଟ ଗିନିଜ୍ ବୁକ୍ ଅଫ୍ ୱାର୍ଲଡ ରେକର୍ଡ ଥିଲା ସିଙ୍ଗଲ ହ୍ୟାଣ୍ଡରେ, ତାପରେ ଡବଲ ହ୍ୟାଣ୍ଡରେ, ତାପରେ ୱେଟ୍ ଧରି କରି ଗୋଟେ ସ୍ଲୋଭାକିଆର ରେକର୍ଡ ଭାଙ୍ଗଲି, ପାକିସ୍ତାନର ରେକର୍ଡ ଭାଙ୍ଗଲି। ଆଉ ପାକିସ୍ତାନର ଦୁଇଟା ରେକର୍ଡ, ଗୋଟେ ସ୍ଲୋଭାକିଆର ରେକର୍ଡ ଭାଙ୍ଗିଥିଲି। ଆଉ ଗିନିଜ୍ ବୁକ୍ ଅଫ୍ ୱାର୍ଲଡ ରେକର୍ଡରେ ତିନି ତିନି ଥର ମୋର୍ ନାଁ ସାମିଲ ହେଇଥିଲା। ତାର୍ ପରେ ପରେ ମୁଇଁ ଖାଲି Guinness book of world record କରୁଥିବି କାଁ ବୋଇଲି, ପିଲାମାନକେ ଗାଇଡ୍ କଲି। ଅଲ୍ ଓଭର ଇଣ୍ଡିଆରୁ ମୋର୍ 13ଟା student Guinness Book of World Record holder। ଖାଲି ମୋର୍ ଷ୍ଟୁଡେଣ୍ଟ ମାନେ ଖାଲି ଏନ୍ତା ନାଇଁ ସେ ଯେ ଖାଲି ପଞ୍ଚ ମାରବାର Guinness book of world record. Sports, ମୁଇଁ ବି ଗୁଟେ ଆଥଲେଟ୍, ମାନେ ଜାଭେଲିନ୍ ଥ୍ରୋରେ ବି ମୋର୍ ରେକର୍ଡ ଥିଲା, ଆଥଲେଟିକ୍‌ରେ ବି କଣ୍ଟିନ୍ୟୁଅସଲି ଚାମ୍ପିୟନ ରହୁଥିଲି। ତ ଆଥଲେଟିକ୍ ଲାଇନ୍‌ର ବହୁତ ପିଲା Guinness book of world record କଲେ। ସେଥିକା ଯେ ଜାତିସଂଘ ବା ୟୁନାଇଟେଡ୍ ନେସନ୍ ତରଫରୁ କରମବୀର ଚକ୍ର ଦିଲ୍ଲୀ ଆଇଆଇଟିର ଡୋଗରା ହଲ୍ ଠାରେ ମୁଇଁ ପାଇଥିଲି। ଏନ୍ତା ଗୁଡ଼ାଏ କଣ୍ଟ୍ରି ଯାଇକରି ବହୁତ ସାରା ଫେଲିସିଟେସନ୍ ହେଇଛୁ। ମା ମାଣିକେଶ୍ୱରୀର ଆଶୀର୍ବାଦ, ଆପଣମାନଙ୍କର ଭଲ ପାଇବା ଆଜି ଏତେ ଦୂର ନେଇକରି ଯାଇଛେ। ସବକେ ଧନ୍ୟବାଦ। ଜୟ ମା ମାଣିକେଶ୍ୱରୀ, ଜୟ ମା ଲଙ୍କେଶ୍ୱରୀ। ଜୟ ମା ଲଙ୍କେଶ୍ୱରୀ କି ଜୟ, ମା ଭଣ୍ଡାରଘରଣୀ କି ଜୟ। ବହୁତ ବହୁତ ଧନ୍ୟବାଦ। ଯେତ୍କି ବି ଭାଇମାନେ ଆଜି ଆୟୋଜନ କରିଛନ୍, ସମସ୍ତଙ୍କୁ ଦିଲ୍ ସେ ଧନ୍ୟବାଦ ଯେ ନୂଆପଡ଼ାରେ ହଉଛେ, ବଲାଙ୍ଗୀରରେ ହଉଛେ, ସମ୍ବଲପୁରରେ ହଉଛେ, ବରଗଡ଼ରେ ହଉଛେ, ସବୁ ଜାଗାରେ କଳାକାର ମାନଙ୍କର ମିଟଅପ୍ ହଉଛେ, ଚିହ୍ନା ପରିଚୟ ହଉଛେ, କିନ୍ତୁ ବହୁତ ଦିନ ଜଗଲା ପରେ ଫାଇନାଲି ଆଜିର ଦିନ ଆଇଛେ। ଡିସେମ୍ବର 21, ଖାତା ବାହାର କରି କରି ମୁଇଁ ଲେଖିଦେଲି ନା, ଆର୍ ନୋଟ୍‌ରେ ବି ଲେଖିଦେଲି ନା। ଆଜିର ଦିନ ଆକ୍ଚୁଆଲି କଟକପା ଦାଦା ଯେନ୍ତା କହିଲା, ଆମର ସମସ୍ତଙ୍କର ଲାଗି ଗୋଟେ ଖୁସିର ଦିନ, ଗର୍ବର ଦିନ, ଯେ ଆମେ ବି କହିପାରମୁ ଡିସେମ୍ବର 21 ତାରିଖ ଦିନ ଆମେ 350 କି 400 ଭାଇ ମିଶିଥିଲୁ ବୋଲିକରି। ତ ଆପଣମାନଙ୍କର ଲାଗି ପଦେ। ଜିନ୍ସ ପିନ୍ଧବ ଫିଟିଂ ଫାଟ, କୁର୍ତ୍ତା ପିନ୍ଧବ ଢିଲା। ଜିନ୍ସ ପିନ୍ଧବ ଫିଟିଂ ଫାଟ, କୁର୍ତ୍ତା ପିନ୍ଧବ ଢିଲା, ଆର୍ ସବୁଠାରୁ ସୁନ୍ଦର ଆମର କଳାହାଣ୍ଡି ପିଲା। ଆର୍ ଗୋଟେ, ଗୋଟେ ନା ମନ ନି ବୁଝେ, ଆର୍ ପଦେ ଝାଡ଼ୁ ମତ। ଠିକ ଅଛି। ଗଛ ଚଘବ ଥାପି ଥାପି। ଏମିତି ଏମିତି କରିବ। ଗଛ ଚଘବ ଥାପି ଥାପି, ବାଡ଼ା ଡେଗବ କଲେ, ଆର୍ ଯେତେ କଣ୍ଟେଣ୍ଟ କ୍ରିଏଟର ଅଛ ସବୁ କଳାହାଣ୍ଡି ପିଲା ତଲେ। ତ ଏନ୍ତା ଏକା ସବୁ ଭାଇମାନେ ବନୁଛ, ଆଗକେ ଭ୍ଲଗର୍ସ, ସେ ଯେନ୍ତା ନମ୍ବର 1 ଭ୍ଲଗର୍ସ ଗୋଟେ ମୁଇଁ ଦେଖସି ଆମର କେନ୍ ନାନୁ ଅଛେ, ସୌରଭ ଯୋଶୀ। କିଛି କାମ ନି, ଘରେ ମେ ଥାଇ କରି ପିଲା ଛୁଆ। ଆକ୍ଚୁଆଲି ମୁଇଁ କାହାକେ ଖରାପ ଉଦ୍ଦେଶ୍ୟରେ ନାଇଁ କହବାର୍ ଯେ ଭ୍ଲଗ୍ସ, ଆକ୍ଚୁଆଲି ଦାଦା ବି ମୋକେ ଗୋଟେ ଦିନ କହୁଥିଲେ ଯେ ଭ୍ଲଗ୍ସ ଆରୁ ଆମର ଷ୍ଟୋରି, ମାନେ ୟୁନିକ୍ ଜିନିଷ ଯେନ୍ଟା ତମର ପାଖେ ଅଛେ, ସେ ଜିନିଷକେ ଶୋ କରବାଟା। ଡେଲି ଲାଇଫରେ ତ ସମସ୍ତେ ଦେଖୁଛୁ, କିନ୍ତୁ କିଛି ୟୁନିକ୍ ଜିନିଷ, ଏମିତି ଜିନିଷ ଦେଖାଅ। ମନେ କର ଯେନ୍ତା କି ମନାଲି ପଲେଇଥିଲି ମୁଇଁ, ମୋର୍ କଥା ମୁଇଁ କହିଦେସି। ବାସ୍ ଦେଖିଦେଲ ଛନେ, ଏ ଲୋକ ଏମିତି ଅଛେ, ଆମର ଆସିଲୁ, ବୁଲଲୁ, ଦେଖିଦେଲ। କିନ୍ତୁ ଯେନ୍ ଜିନିଷଟା ସବେ ଜାନିଛ ନା, ଘରେ ଉଠି କରି, ଆଜ୍ ମୁଇଁ ଉଠଲି, ମୁହଁ ଧୋଇଲି, ସବେ ଧୋଇଛ। ତୁଇ କାଏଁଟା ଧୋଇଲୁ ଏକ୍ସଟ୍ରା ଜିନିଷ କଲୁ? ଆଜ୍ ମୁଇଁ ସକାଲୁ ଉଠି ଆର୍ ଗାମଛାକେ ଓଢ଼ଲି, ହଁ, ସବେ ଓଢ଼ୁଛନ୍। ତ କିଛି ୟୁନିକ୍ ଜିନିଷ ଯେନ୍ଟା କି କ୍ରିଏଟିଭ୍ ଜିନିଷ, ଯେନ୍ଟା କି କ୍ରିଏଟର ଆମେ ହେତ୍କି ବେଲେ କହେମୁ, ଯେନ୍ଟା କି ନୂଆ ଜିନିଷ ଆମେ କ୍ରିଏଟ୍ କରମୁ, ଯେନ୍ ଜିନିଷଟା କିଏ ନାଇଁ କରିଥିବା ଆମେ ୟୁନିକ୍ କରମୁ, ସେତ୍କି ବେଲେ ଆମେ ଗୋଟେ ୟୁନିକ୍ କ୍ରିଏଟର କହେମୁ। ତ ସମସ୍ତେ ନିଜର ନିଜର କ୍ଷେତ୍ରରେ ଏନ୍ତା ଆଗକେ ଆଗକେ ବଢ଼ି ଚାଲ, ଇଟା ଏକା ମୋର୍ ମା ମାଣିକେଶ୍ୱରୀ ପାଖେ ପ୍ରାର୍ଥନା ଏ। ଆର୍ ମୁଇଁ ଗୋଟେ ଜିନିଷ କହେବି, ଯେନ୍ଟା କି ମୁଇଁ ସବୁବେଲେ କହେସି ଯେ ନିଜର ଭାଷାକେ ଆର୍ ନିଜର ଗାଁକେ କେବେ ବି ନାଇଁ ଲୁକାବ କେନ୍ ଜାଗାରେ। ସର୍ବେ ଦାଦା, ଇଟା ଗୋଟେ ମୋର୍ ଅନୁଭୂତିର କଥା ଗୋଟେ ମୁଇଁ କହୁଛେଁ ଯେ ମୁଇଁ ଯେତ୍କି ବେଲେ ଭୁବନେଶ୍ୱର ନୂଆ ନୂଆ +3 ସରେଇ କରି ଯାଇଥିଲି, ସେତ୍କି ବେଲେ ଟୁକିର ଗୋଟେ ଆମର୍ ଧର୍ମଗଡ଼ର ନା, ସେ ଯାଇଥିଲା କୋଚିଂ କରି, ବ୍ୟାଙ୍କିଂ କୋଚିଂ। ତ ତାର୍ ନାଁ ହଉଛେ କନକଲତା। ସେ ଯାଇଛେ, ମାର୍କେଟ ବିଲ୍ଡିଂରେ ବୁଲୁଛେ। ମୋକେ ଜଣାନି କନକଲତା ଆସିକରି ମହାନଗରରେ। ମୁଇଁ କେ ଜାନେ, ମୁଇଁ ପଲେଇଛେଁ ମାର୍କେଟ ବିଲ୍ଡିଂ, ନମ୍ବର 1 ମାର୍କେଟ ବିଲ୍ଡିଂରେ ଆମେ ଭେଟ ଘାଟ ହେଲୁ। କଲା ଚଷମା ଗୋଟେ ମାରି ଦେଇଛେ, ସ୍କାର୍ଫ ଗୋଟେ ଢାବି ହେଇଯାଇଛେ, ଆର୍ ଟଙ୍ଗ ଟଙ୍ଗ କରି କରି ବୁଲୁଛେ। ତ ମୁଇଁ ଯେତ୍କି ବେଲେ କ୍ରସ୍ କଲି ତାକେ, ସେ ମୋକେ କେନ୍ତା କରି ଦେଖଲା କି କେନ୍ତା, "ଏକ୍ସକ୍ୟୁଜ ମି" ବଏଲା। ମୁଇଁ ବଏଲି, "ହଁ, ଏକ୍ସକ୍ୟୁଜ କଲି।" "You ଚନ୍ଦନ ନା?" ବଏଲା। "ହଁ, ମୁଇଁ ଚନ୍ଦନ, ଚନ୍ଦନ ଶତପଥୀ, ପିତାମୋହନ ଶତପଥୀ, ଗ୍ରାମ ଥାନା, ବ୍ଲକ ଧରମଗଡ଼। ତୁଇ କିଏ?" ସେ ବଏଲା ଯେ, "I am Kenny, you don't know me?" ମୁଇଁ ବଏଲି ଯେ ମୋର୍ ବୁଆର 14 ପୁରୁଷ ଦିନେ ମୁଇଁ ଏନ୍ତି ନାଁ ନି ଶୁନିଥାଇ ମା, କେନି ବଏଲେ କାଁଟା ଏ ବଏଲି। ତାପରେ ଚଷମା ଖୋଲିଦେଲା, ମୁଇଁ ଚିହ୍ନି ଗଲି, ପୁରା ଟୁଆଁ ଚିହ୍ନଲା ଭଳିଆ ତାକେ ଚିହ୍ନି ଗଲି। ବୁଆ, ଇଟା ତ କନକଲତା ସାହୁ, ପିତା ହଉଛନ୍ ଆମର ମଧୁସୂଦନ ସାହୁ, ଆମର ଗାଁ ପାଖରଟା। ମା, ତୁଇ କାଇଁ ମହାନଗରରେ ବଏଲି। ସେ ବଏଲା, "What nonsense? I am not Kanaklata, I am Kenny." କହେଲି। ଦାଦା ଯେନ୍ତା ପିଜା ଦୁକାନକେ ଗଲା, ପାହା ଏନ୍ତି ମାଡୁଛେ ଗେଟ୍‌ରେ, ଏନ୍ତି କରୁଛେ ବୋଲି ଗୋଡ଼କେ ଦେଲି ମାଡ଼ି ଆର୍। ଏ ମା, ଏ ମା, ମରିଗଲି, ମାରିଦେଲା ଟୁରା ବେଲା। ମୁଇଁ ବଏଲି ଯେ କେନ୍ତା ହେଲା ମା କନକଲତା? କାଇଁ ଗଲା ତୋର ହିନ୍ଦୀ ଆର୍ ଇଂଲିଶ? କହିଥିତୁ କି ନି, "My pen is swelling, my pen is heating" ବୋଲିଥିତୁ। ଟୁରାରେ କେନ୍ତା ହେଲା? ଏ ମା, ମରିଗଲି, ଟୁରା ମାରି ଦେଲା। ବେଟି, ଯେତ୍କି ବେଲେ ବିପଦ ପଡ଼ସି, ହେତ୍କି ବେଲେ ନିଜର ମାତୃଭାଷା ଏକା କୁଣି ଆସି। ହେଥିର୍ ଲାଗି ସ୍ୱଭାବ କବି ଗଙ୍ଗାଧର କହିଛନ୍, "ମାତୃଭୂମି ମାତୃଭାଷାରେ ମମତା ଯା ହୃଦେ ଜନମି ନାହିଁ, ତାକୁ ଯଦି ଜ୍ଞାନୀ ଗଣରେ ଗଣିବା ଅଜ୍ଞାନ ରହିବ କାହିଁ?" ନିଜର ମା, ନିଜର ମାତୃଭାଷା ସ୍ୱର୍ଗ ଠାରୁ ମହାନ। ହେଥିର୍ ଲାଗି ସବୁବେଲେ ଆମେ ଗର୍ବରେ କହେମୁ, ମୁଇଁ କଳାହାଣ୍ଡିଆ, ଜୟ ମା ମାଣିକେଶ୍ୱରୀ, ଯେନେ ବି ଆମେ ଯାଉଁ। ଠିକ୍ ଅଛେ, ଧନ୍ୟବାଦ। ଆର୍ ବି ଦାଦା ମାନେ ଅଛନ୍ କହେବେ, ଏତ୍କି କହିକି ମୁଇଁ ବିରାମ ଦଉଛେ ମାଣିକେ। ଜୟ ମା ମାଣିକେଶ୍ୱରୀ, ଜୟ କଳାହାଣ୍ଡି। ବହୁତ ବହୁତ ଧନ୍ୟବାଦ। ହଁ, ଆର୍ ଏବେ ମୁଇଁ ନାଟ୍ କରୁଛେ, ଜମାନା ବାଲା ନାଟ୍ ନେ କମେଡ଼ିଆନ ରୋଲ୍ କରୁଛେ। ଆରୁ ସେଥିନେ ହେନ୍ତା ଟିକେ ଟିକେ ସପୋର୍ଟ ମିଲୁଛେ, ନୂଆ ନୂଆ ଅଛେ ନା, ଇ ବର୍ଷ ଏକା ଜଏନ୍ କରିଛେ। ତ ସେଥିନେ ମୋର୍ ଆଇ ବି ଅଛନ୍, ସେ ବସିଛନ୍ ମୁସ୍କାନ ନାୟକ। ତ ସେ ମୁଇଁ ଟିକେ ଧମାଲ ବସେଇ ଦେସୁଁ। ଆରୁ ଯଦି ଏଇନେ ଟିକେ ହେଇଥିତା ବୋଇଲେ ମୋର୍ ଆଇ ସାଙ୍ଗେ ଟିକେ ହେଇଥିତା କମେଡ଼ି। ହେଇଯିବ, ହେଇଯିବ। ଯେତେ ବି ମୋର୍ ବଡ଼ମାନେ ଅଛନ୍, ସମସ୍ତଙ୍କୁ ମୋର୍ ନମସ୍କାର। ଆଉ ମୋର୍ ଲାଇଫରେ ଫାର୍ଷ୍ଟ ଟାଇମ୍ ଇଟା ମୁଇଁ ଷ୍ଟେଜ୍‌କେ ଆସି ପାରିଛେଁ। କଳାହାଣ୍ଡିରେ ଏତେ ବି କିନ୍ନର ଭାଇ ମାନେ ଅଛନ୍, ଯେନ୍ ଜାଗାନେ ମୁଇଁ ପହେଲା ଇ ଜାଗାନେ ମତେ ସମସ୍ତେ ଡାକିଛନ୍, ବହୁତ ବହୁତ ଧନ୍ୟବାଦ। ଆଉ କାଣା କହେମି, ଯେତେ କହେବି ହେତେ କମ୍ ପଡ଼ବା। ଇ ସୁଯୋଗ ଦେଇଥିବା ଲାଗି ବହୁତ ବହୁତ ଧନ୍ୟବାଦ ମତେ। ମୁଇଁ ଏନ୍ତା ଭାବୁଥିଲି କି କିନ୍ନର ମାନଙ୍କର ଲାଗି କଳାହାଣ୍ଡିନେ କିଛି ଜାଗା ନାଇଁ ନା ବୋଲି କରି। ଆଜି ମତେ ଏନ୍ତା ମେହସୁସ ହେଲା ଯେ କିନ୍ନର ମାନଙ୍କର ଲାଗି ବି ଇ ଦୁନିଆରେ ଜାଗା ଅଛି ବୋଲି କରି। ଆଉ କାଣା କହେବି, ଯେତେ ବି ବଡ଼ମାନେ ଅଛ, ମୋର୍ କିଛି ଛୋଟ, ମୁଇଁ କିଛି ଭାରି ବି ଯାଏ ତ ମତେ ମାଫ କରବ। ବିଶାଲ ଭାଇ ସାଙ୍ଗେ ବି ମୁଇଁ ପ୍ରୋଗ୍ରାମ କରି କରି ବହୁତ ଖୁସି ହେ। ଆମର ଗୋଟେ କି ଆଇ ଗୋ ଆଇ। କାଁ ହେଲା ନାତି? ମୋର୍ କାଁ ହେଲା ନାତି ନା ଗୋ ଆଇ? କାଏଁଟା? ଛି ରେ, ନାତି, ଇ ଗାଁ ଗଣ୍ଡା ଲୋକ୍ ଦେଖିଲେ ମତେ କାଁ ବଲବେ କହ ତ? କାଁ ବଲବେ? ଏ, ବୁଢ଼ୀ ବୟସେ ମତେ ନାତି ଘାଇତା କଲା ବୋଲି କହେବେ। ପଲାଇ ଗଲା ବଲବେ। ତୋର ବୁଆ ଗଲା କହେବେ। ହଁ, ପଲାଇ ଗଲା ବଲବେ। ଦେଖ। ଯେ ହଏ ରେ ନାତି, ଇଟା କଥା ବୋଲି କଥା କରୁଛୁ କେ ତୁଇ? କାଁ କଥା କହିଲି? ତୋର ଅଜା ଘରେ ନାଇଁ ନା ବୋଲି ବୁଢ଼ୀ ମାଇ ଯେ ଚୁମା ମାଗୁଛୁ ଯେ, ତୋର ଅଜା ଆଇଲେ ମତେ ଘରୁ ନିସେଇ ଦେବା। ବୁଢ଼ା ମରୁନି, କେନ୍ ଯିବା? ଏ ପାପି, ହେନ୍ତା ପାପ କଥା ନାଇଁ କହ ତୁଇ। ମୁଇଁ ବାମନ କନର ମାଇ ଯେ, ମୋର୍ ମୁଡ଼େ ମୋର୍ ସିନ୍ଦୁର ଇନ୍ତି ଚଲ ଚଲ ଥାଉ। ହେ ବୁଢ଼ା ବଚିଥିଲେ ତେରେ ନାତି, ଯେନ ତେନ ଠକି ଆଇଲେ ବି ଆମେ ଆଇ ନାତି ଘରେ ବସି ମଜା ମାରମୁ। ହେ ବୁଢ଼ା ମଲେ ତ ତୁମର ସିନ୍ଦୁର ତୁମର ମୁଡ଼େ ଲାଗବା। ଏ ନାତି, ହେନ୍ତା କାଏଁ ଯେ କହୁଛୁ କହ ତ? ଯେ ଆଇ। ହଁ। ମୋ କେନ୍ତା କେନ୍ତା ଲାଗୁଛି। ଇ ବତା, କେନ୍ତା କେନ୍ତା ଲାଗୁଛେ ଏତେ ଲୋକ୍ ଥିଲା ବେଲେ? କେନ୍ତା କେନ୍ତା ତ ଲାଗୁଛେ। କେନ୍ତା କେନ୍ତା ଲାଗୁଛେ? ଉଠୁଛେ ପଡୁଛେ ଛାତି ମୋର ଆଇ ଗୋ, ଉଠୁଛେ ପଡୁଛେ ଛାତି। ଗଲା ରାତି ଆମ ଆଇ ଖଟେ ଦେଲା ମୁତି ଯେ, ଉଠୁଛେ ପଡୁଛେ ଛାତି ମୋର ଆଇ ଗୋ, ଉଠୁଛେ ପଡୁଛେ ଛାତି। ଯେ ହଏ ରେ ନାତି, ଆଇ। ଏନ୍ତା କଥା କହେସୁ ଯେ, ଇ ଗାଁ ଗଲା ଲୋକ୍ ଶୁନଲେ କାଁ ବଲବେ ମତେ? କାଁ ବଲବେ? ହେ ବାମେନ ମାଇଝି କେ ଦେଖ ତ, ବୁଢ଼ୀ ବୟସେ ଖଟମୁତରି ହେଲା ବଲବେ ମତେ। ଏ ବୁଆ। ହଏ, ଏ ବୁଆ। ଏ ନାତି, ତୁଇ ନାଇଁ ଜାନୁ, ରାତି ଶୁଇଥିଲି, ପାଏନ୍ ଗୋଟେ ଗଡୁ ଖଟ ତଲେ ରଖିଥିଲି, ଉତରୁ ଉତରୁ ଗୋଡ଼ ବାଜି ଗଲା। ମୁଇଁ କାଁ କରବି କହ ତ? ଯେ ଆଇ। ହଁ। ରଜା ଘରେ ସୁନ୍ଦରୀ ଟୁକେଲ ମନ ଥିବେ ନା କେ? ଏ ନାତି, ହେ ପର ଟୁକେଲ କେ ନାଇଁ ଦେଖବୁ ପୁତା। ଆମେ ବାମନ ଘରର ଲୋକ୍, ଆମର ଜାତି କୁଲ ବୁଡ଼ାବୁ କେ ତୁଇ? ଆର୍ ତତେ ଦେଖବି କେ? ଏ ବୁଆ, ବୁଢ଼ୀ ବୟସେ ମତେ ଦେଖିଲେ କାଣା ପାଇବୁ କହ ତ? ଯେ ଆଇ। ହଁ। ଯେ ଆର୍ କାଁଟା ଅଛେ ତମେ? କାଁଟା ଅଛି? କାଣା କହୁଛ ଯେ ପାସରି ଯାଉଛ ମେ? ହେନ୍ତା କେ? ହଏ। ଏ ନାତି, ଏତେ ଦିନ ହେଲା ମୁଇଁ ବି ମୋର୍ ମନର କଥା ଚାପି କରି ରଖିଛେଁ ଗା। କୁହ। ଏ ଯେତେବେଳେ ସଜେଇ ଦିଆଯାଏସି, ସେଟା ଗୀତ ସୁନ୍ଦର ହେଇଯାଏସି। ଲୋକ ସବେ ରସ ଗୀତ ବଢ଼ିଆ ହେଇଛେ, ଦେଖୁ ବେ। ବହୁତ ଦିନ, 5 ବର୍ଷ, 7 ବର୍ଷ ବି ତାମାନେ ଗୋଟେ ଲକଡାଉନ କରିଥିଲା, ଏବେ ରସ ଗୀତ କେନ୍ତା ଚାଲିଛେ? ଏ ରସ ବି ଏବେ ଚାଲିଛେ। ତ ଆମେ ସମସ୍ତେ ଏକଜୁଟ ହେମା, ଆଉ ମୋର ଯେତେ କ୍ରିଏଟର ଭାଇମାନେ ଅଛନ୍, କଳାହାଣ୍ଡି କଣ୍ଟେଣ୍ଟ କ୍ରିଏଟର ମିଟ୍, ଇଟା ସବୁଦିନ ପ୍ରତିପାଳନ କରୁଥିବା, ଏନ୍ତା ଦିନ ବି ପ୍ରତିପାଳନ କରୁଥିବା। ଆଉ ସବେ ସବକେ ଗୁଟେ ଅଙ୍କୁଶ ଦ୍ୱାରା ବାନ୍ଧି ହେମା, ସବୁ ଲୋକର ବଣ୍ଡିଂଟା ଯେନ୍ତା ମୁଇଁ ଜାନମି, ରାଜେଶ ଭାଇକେ, ସୌମ୍ୟକେ, ଏନ୍ତା ମୁଇଁ ପୁରା ବାଇ ନେମ୍ ମୁଇଁ ଜାନମି ସବକେ। ସେଦିନେ ମୁଇଁ ଭଲ ପାଇବାର ପାଉଛେ, ଆଉ ସେଦିନେ ଭଲ ପାଇବାର ପାଇଲି ବୋଲିକରି ମୁଇଁ ହୁତଫୁତ କରିବି। ହଁ କି ନାଇଁ? ସେଟା କେତେବେଳେ ହେବା? ସେତେବେଳେ ଆମର ଇ ଯେନ୍ କ୍ରିଏଟିଭ ଜିନିଷଟା ଆମର ଭିତରେ ଭଲ ବଣ୍ଡିଂଟେ ରହବା। ଆର୍ ସେ ଗୁଟେ ଭଲ, ସେ ଗୁଟେ ସେଟା କରୁଛେ, ଆମେ କାଏଁଥି ଲାଗି କରମୁ ବୋ? ଆମେ କାଏଁଥି ଲାଗି କମେଣ୍ଟ ଦେମୁ? ଆମର ଭିତରେ ଯଦି ଏ ଘିଚାଟନା ରହବା, ସକ୍ସେସ୍ ନାଇଁ ହେଇପାରେ। ଇଟା ହଉଛେ ସକ୍ସେସର ମୂଳ ମନ୍ତ୍ର। ଆପଣମାନକେ ରିକ୍ୱେଷ୍ଟ କରୁଛେ, ଜୁହାର କରୁଛେ। ମୁଇଁ ଆଜି ଆସଲା ବେଲେ ମୋର୍ ଭାଞ୍ଜିକେ କହୁଥିଲି, ସଙ୍ଗୀତାକେ କହୁଥିଲି, ଇଟା କାଁଟା କରୁଛନ୍ ଆମର୍ ଲୋକ୍? ଇ ଯେନ୍ କଳାହାଣ୍ଡି କ୍ରିଏଟର ସଂଘ କାଣା କରାହଉଛି? ମୁଇଁ ହେ ଗେଟ୍‌କେ ଯେତେବେଳେ ସମି ଦେଲି, ମୋର୍ ଭାଇମାନକେ ଦେଖିଲି, ବହେନମାନକେ ଦେଖିଲି, ମୋର୍ ହିରୋମାନକେ ଦେଖିଲି, ଛାତି ହୁସାର ପିସାର ହେଇଗଲା। ତ ବାସ୍ତବିକ ମୁଇଁ କହୁଥିଲି, ଭାଞ୍ଜି, ତମର ଯଦି ରିଲେଟିଭ ଲୋକ ଯଦି ଏକସିଆ ଘରେ ଡାକୁଛେ, ତମେ ଯେତେ ବଡ଼ ଷ୍ଟାର ହେଇଥ, ଯିବ କି ନାଇଁ? ସଙ୍ଗୀତା କହୁଥିଲି, ଯିବ କି ନାଇଁ? ଆମେ ହେନ୍ତା, ଆମର ଭାଇମାନେ ଡାକିଛନ୍, ମାଟିର ୟଙ୍ଗଷ୍ଟର ଡାକିଛନ୍, ମାଟିର ହିରୋମାନେ ଡାକିଛନ୍, ନିହାତି ଯିବା। ଆମେ ନିହାତି ଯିମା। ଆମେ ସେମାନକେ ଆମର ମନର କଥା କହେମା, ସେମାନେ ଆମର ହୃଦୟର କଥା ଯଦି କହେମା, ସେମାନେ ବି ଆମେ ବୁଝିପାରବେ, ଆମେ ବି ତାଙ୍କର କଥା ବୁଝିପାରମା। Thank you. ଏତ୍କି କହିକରି ମୋର ବକ୍ତବ୍ୟକେ ବନ୍ଦ କରୁଛେଁ। ଧନ୍ୟବାଦ। ଆଉ ପ୍ଲିଜ, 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 ସମସ୍ତଙ୍କୁ ମୁଇଁ ଇନ ଜୁହାର କରୁଛେଁ ଯେ ଭାଇ, ମୁଇଁ ଯଦି ଏ ରସ ଗୀତଟେ ବନାଲି, ମନେ କମେଣ୍ଟସ୍ କଲ, ଆର୍ ଗୁଟେ ଯଦି ଗୀତ ତିଆରି କରୁଛେ, ତାହାକେ ସେୟାର କର୍ମା, କମେଣ୍ଟସ୍ କର୍ମା, ବିଭିନ୍ନ ଆଙ୍ଗେଲରୁ ତାହାକେ କେନ୍ତା କରି ତାହାର ପ୍ରୋତ୍ସାହିତ କରି କରି ଆଗକେ ଯାଇ ପାରବା, ତାହାର ଚିନ୍ତା ଆଉ ଚିନ୍ତନଟା ଆପଣମାନଙ୍କର ପାଖେ। ପଖାନ ଉପରେ ଝରଣା ପାନିରେ ଝରି ଦିଶେ ଝଲମଲ। ଏ ପଖାନ ଉପରେ ଝରଣା ପାନିରେ ଝରି ଦିଶେ ଝଲମଲ। ଆରେ ବେଲ ବୁଦି କରି ହେଲା ସକାଲ, ବେଲ ବୁଦି କରି ହେଲା ସକାଲ ରେ ହେଲା ସକାଲ। ତାଟି ଖିରି ପିନା କୁଲ ସାରୁ ଧନ ବହୁଲ ବେଟି ମାତଲ। ତାଟି ଖିରି ପିନା କୁଲ ସାରୁ ଧନ ବହୁଲ ବେଟି ମାତଲ। ଆଜି ସରିଗଲା ରେ ଲୁକୁଲୁକାନିକା, ମୋର୍ ସୁନା ନାତିର ହସା ବକରାକା। ଆଜି ଗଲା ରେ ବରଣ ମାଲା, କପାଲେ ସିନ୍ଦୁର, ହାତରେ ଚୁଡ଼ି, କାନରେ ପସିଆ, ନାକରେ ପିନ୍ଧିଲା ଦଣ୍ଡି। ବଜା ବାଜବା ଆର ଥରକେ ରସ ଗୀତ ଆରମ୍ଭ କରମି। ଏଥର ନାଇଁ ଗାଏ। ଅପେକ୍ଷାରେ। ହେଲା? ତ ଗାଇସ୍, କମେଣ୍ଟ କର। ହଁ, ବଜା ବାଜବା ବଏଲେ ଯେ ମୁଇଁ ଜାନମି ଯେ ଆର୍ ଥରେ ସୋର କଲ ବୋଲିକରି। ନାଇଁ ହେଲେ ମୁଇଁ ନାଇଁ ଗାଏ। ହେଲା? ବାକି ଲିଗିରି ଝିଗିରି ଗୀତ ଗାଏମି। ଗାଏମି? ପଦେ। ବଜାମା? ସବୁ ଲୋକର ମୋବାଇଲ ଅନ୍ ହେବାର ଅଛେ। ମୁଇଁ ଜାନମି ଯେ ସବୁ ଲୋକର ମୋବାଇଲ ଅନ୍ ହେଲା, ଇନଷ୍ଟା କିମ୍ବା ଏଟା ବୋଲେ କାଣା ବୋଲସନ୍, ୟୁଟ୍ୟୁବ, ସବୁ ଜାଗା ଅନ୍ ହେବା ବୋଲେ ଗାଏମି, ହେଲା। ଓକେ। ମୋର ବୁଆ ମାନେ, ମୋର ରାଜା ମାନେ, ସୁନ୍ଦରା ମାନେ। ମୋର ରାଜା ସାଙ୍ଗେ ଅଛେ, ହେଲା। ଲିଗିରି ଝିଗିରି ଦାଲପୁରିଆ ମୋର। ଆସ, ଇଆଡ଼େ ଆସ। ଧନ୍ୟବାଦ। ମୁଇଁ ଶୁନଲି ଯେ ପଛଆଡ଼େ ଗୁଟେ ଲେଡିଜ୍ ଭଏସଟେ ଆସୁଛେ। ଯେନ୍ ଲେଡିଜ୍ ଭଏସର ସାଥଟା ଯଦି ମୋର୍ ସାଙ୍ଗେ ନାଇଁ ଥିତା, ହାତ ହାତ ମିଶି ନାଇଁ ଥିତା, ଆଜି ଏତେ ଗ୍ରୁପ ଏତେ ସର୍ବେଶ୍ୱର ଗୁଟେ, ତାମାନେ ଲୋକଗୀତ ଗାୟକ ସର୍ବେଶ୍ୱର ଗୁଟେ ଚିହ୍ନାଟେ ନାଇଁ। ମାର ତାଲି! Thank you.